ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ମା ସମଲେଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆରେ, ଆପଣ ଏତ୍କି ବେଲେ କେନ୍ତା ଲେଟ୍ କରିଦେଲେ? ମୁଇଁ ଆପଣଙ୍କୁ ଯେ ଖୁଜୁଛେଁ କେତେବେଲେ ଆସ୍ବେ ବୋଲିକରି। ତ ଆଜିର ଖବର ଦେଖମା, ଜାଣା ଅଛେ ଯେ ଆଜିର ଖବର। ତ ପହଲା ହେଲା ଯେ ଗୁଟେ ଲୋକଟେ ଗୁଟେ ପିଲାକେ ପଚରାସି ଯେ, "ବାବୁ, ମୁଇଁ ଗୁଟେ ପ୍ରଶ୍ନଟେ ପଚରଉଛେଁ, ତୁଇ ଉତ୍ତର ଦେବୁ" ବଲସି। ତ ସେ ଲୋକଟା ପଚରାସନ୍ ପ୍ରଶ୍ନ ଯେ ଗୁଟେ ଗଛେ 50ଟା ନଡ଼ିଆ ତୁଲାଗଲା, ଆଉ ରାମ ଆଉ ଶ୍ୟାମ ମିଶିକରି 15-15ଟା ନଡ଼ିଆ ନେଇଗଲେ, ତ ସେ ତୁଲିଥିବା ନ ଆଉ କେତେଟା ନଡ଼ିଆ ଥିବା, ସେ ଯେନ୍ ତୁଲା ହେଇଥିଲା ଜାଗାନୁ ଆଉ କେତେଟା ନଡ଼ିଆ ଥିବା ବୋଲିକରି ପଚରାସନ୍। ବେଲେ ସେ ପିଲା କହେସି କି, ବାବୁ, ସେ କେତେଟା ନେଲା, ସେ ରାମ ଆର୍ ସେ ଶ୍ୟାମ କେତେ କେତେଟା ନେଲେ ଯେ ସେମାନେ ତାକର୍ ହିସାବ ତ ଆପନେ କରବେ। ତୁଇ ମତେ କାଁ ଲାଗି ପଚରୁଛୁ? ତୋର୍ ମୁଡ଼୍ ଏତ୍କି କାଁ ଲାଗି ଦୁଖଉଛେ? ତୋର୍ ହିସାବ ତୁଇ ଦେଖ ବୋଲସି, ଆଉ ସେ ହୁଡ଼ି ହୁଡ଼ି କରି ଦୌଡ଼ି ଦୌଡ଼ି କରି ପଲାସି। ଯିମା ପରବର୍ତ୍ତୀ ଖବରକେ ଯେ ଗୁଟେ ଗୁଟେ ଅଛନ୍ ଯେନ୍ ମାନେ ଖାଲି ଏସ୍ କରବାର୍କେ ଚାହେସନ୍। ସେମାନେ କିଛି ନାଇଁ କରନ୍, ଘରେ ଖାଇବେ ଆର୍ ଶୁଇବେ, କିଛି ନାଇଁ। ବାପା ଅଛେ, ସବୁ ଦେଉଛେ, ମୁଇଁ ଏସ୍ କରମି। ବାପା ବିହା ବି କରିଦେବେ, କିଛି କରବାର୍ ନାଇଁ। ବାପା ଅଛନ୍, କିଛି ଚିନ୍ତା ନାଇଁ କରନ୍। ଆଉ ତାପରେ ଯେନ୍ ବିହା ହେଇଥିବା ଟୁକେଲ୍କେ ବି ବାପା ପୋଷବେ। ତ ଜୀବନ ସାରା ଖାଲି ଏସ୍ କରମୁ ବୋଲୁଥିସନ୍। ଏନ୍ତା ପିଲାଙ୍କୁ ଭାଗବତ ଶାସ୍ତ୍ର, ଗୀତା ଆଉ ବେଦରେ ଅଯୋଗ୍ୟ ଆଉ କୁଲାଙ୍ଗାର ବୋଲି କୁହାଯାଇଛି। ତ ଯିମା ପରବର୍ତ୍ତୀ ଖବରକେ ଯେ ବାପା ମା ଠାନୁ ବଡ଼୍ ଦେବତା ଆଉ ସଂସାରରେ କେହି ନାଇଁନ। ଏନ୍ତା ଦୁଇଟା ଦେବତା ସ୍ୱର୍ଗେ ବି ନାଇଁ ମିଲନ। ଆରେ ବାବୁ, ଆରେ ମା ମାନେ, ତମେ ମନ୍ଦିରକେ ନାଇଁ ଯାଇକରି ତୁମର ମା ବାପାର ସେବା କର। କେନ୍ତା ବେଲେ ମା ବାପାର ହାତଟା ଯେତେବେଲେ ମୁଡ଼୍ ଉପରୁ ପଲେଇ ଯାଏସି, ସେତେବେଲେ ଆମେ ମା ବାପା କିଆଁ ଆଜି ଜାନି ପାରସାଁ। ତ ଇ ମା ବାପାଙ୍କର ଆଶୀର୍ବାଦ ନୁ ମହାଭାରତର ପିତାମହ ଭୀଷ୍ମ, ସେ କି ତାଙ୍କର୍ ବାପା ଶାନ୍ତାନୁଠନୁ ଅମର ବର ପାଇଥିସନ୍। ଆଉ ଯୁଗେ ଯୁଗେ ଆମର୍ ନାଁ ପଡ଼ୁଛେ କାହାର୍କେ? ଆମର୍ ଯେ ଦଶରଥର ଯେନ୍ ସରବାଜି ଥିସି ଶ୍ରବଣ କୁମାର। ତ ଶାନ୍ତାନୁ ବି ଅମର ବର ଦେଇ ଦେଇଥିଲେ। ତ ଆମେ ଆମର୍ ମା ବାପାଙ୍କର ସେବା କରବାର୍ କଥା, ଯେନ୍ଟାକି ତାଙ୍କର୍ ଆଶୀର୍ବାଦ ଥି ଆମେ ଅମର ବି ହେଇପାରମା। ତ ଯିମା ପରବର୍ତ୍ତୀ ଖବରକେ। ଦିଲୱାଲେ ଫିଲ୍ମ ମୁଇଁ ମାଡ଼ଖୁଆ ହିରୋ ଶାହରୁଖ ଖାନ ଆଉ ବଏଲଟ୍ ହିରୋ ବରୁଣ ଧୱନର ଫିଲ୍ମ ମୁଇଁ ନାଇଁ କହେବାର୍। ମୁଇଁ କହୁଛେଁ ସୁନୀଲ ସେଟ୍ଟୀ, ଅଜୟ ଦେବଗନର ଫିଲ୍ମ ଦିଲୱାଲେ କହୁଛେଁ। ଇ ଫିଲ୍ମଟା ଯେତେ ଥର ଦେଖିଲେ ବି ଦେଖୁତା ଲେଖେ ଲାଗ୍ସି। ଆଉ ବିଶେଷ କରି ସୁନୀଲ ସେଟ୍ଟୀ ଆଉ ମାମା ଠାକୁର ଲାଗି ଫିଲ୍ମଟା ଭଲ୍ ଲାଗ୍ସି। ଆଉ ଏନ୍ତା ଷ୍ଟୋରି ଆଉ କେଭେ ବାହାରବା ଯେ କିଏ ଜାନେ। ଆଉ আগর କାଲର୍ ପୁରୁନା ଫିଲ୍ମ ଥି ଦେଖବାର୍କେ ମିଲସି, ଗୁଣ୍ଡାମାନେ ଯଦି କାହାର୍ ଘରକେ ଗଲେ, ସେମାନେ ପହେଲା ଖୁରି ଗିନା ଫିକ୍ସନ୍। କାଣା ପାଏସନ୍ ଯେ କିଏ ଜାନେ, ଖୁରି ଗିନା କାଁ ହେଲା ଯେ ଫିକ୍ସନ୍ ବୋ ଯେ କିଏ ଜାନିଛେ। ଖୁରି ଗିନା ଥି କାଣା ପାଏସନ୍ ଯେ କିଏ ଜାନିଛେ ବୋ। ଯିମା ପରବର୍ତ୍ତୀ ଖବରକେ ଯେ ଗୁଟେ କପଡ଼ା ଟେଲର ବାଲା ଗୁଟେ ସାଙ୍ଘାତିକ ଅଭିଯୋଗ କରିଛେ। ସେ କହିଛେ, ମୁଇଁ ଆମର୍ ଇ ଛକେ ଦୁକାନ ଖୁଲିକରି ବସିଛେଁ। ମୁଇଁ ଭାବୁଛେଁ ଯେ ଲୋକମାନଙ୍କର କପଡ଼ା ଲତା କାଁ ହେଲା ଯେ ନାଇଁ ଚିରବା, ଆଉ ମୋର୍ ନିକେ କାଁ ହେଲା ଯେ ସିଲେଇ ନାଇଁ ଆନବା। ଦେଖଲା ବେଲେ ଜଣା ପଡ଼ଲା ଯେ ଇ ଲୋକମାନେ ସବୁ ଅନଲାଇନ୍ ଥି ଅର୍ଡ଼ର କରିଦଉଛନ୍। ତ ଆମେ ଭୁକେ ମରି ଯାଉଛୁଁ ବୋଲି ସେ କପଡ଼ା ଟେଲର ଦୁକାନ କହିଛେ। ତ ଯିମା ପରବର୍ତ୍ତୀ ଖବରକେ। ଗୁଟେ ଚୋର୍ ଲ୍ୟାପଟପ୍ ଚୁରେଇ କରି ପଲଉଥିଲା, ତ ଗାଁର୍ ପିଲାମାନେ ତାହାକେ ଧୁରକୁଟା ତେଲ୍ ପିଟିଛନ୍ ଆଉ ପୁଲିସ୍କେ ଦେଇଛନ୍। ତ ସେ ପୁଲିସ୍କେ ଇ ଚୋର୍ କହିଛେ, ଆଜ୍ଞାମାନେ, ମତେ ଏନ୍ତା ପିଟିଛନ୍ ଯେ ମୋର୍ କଲଜାଟା ସିଝି ଗଲାନ ବାଗିର୍ ଲାଗଲାନ। ମତେ ଏନ୍ତା ପିଟିଲେ ଯେ ଆଜ୍ଞା ଆପଣ, ମୋର୍ କଲଜାଟା ସିଝି ଗଲା ବାଗିର୍ ଲାଗଲାନ। ପିଟାପୁଟି ଟିକେ ନାଇଁ କରୁନ୍, ମୁଇଁ ସରେଣ୍ଡର ହେଇଯିମି ବୋଲିକରି କହେସି। ତ ଦିଲୱାଲେ ଫିଲ୍ମର ଗୁଟେ ଡାୟଲଗ୍ ମୁଇଁ କହି ଦଉଛେଁ, हावली पे आ जाना, हावली पे आ जाना। ଏକ ବିଶେଷ ସୂଚନା, ଗୁଟେ ବିଶେଷ ସୂଚନା ଅଛେ, ଯେନ୍ଟାକି ମୁଇଁ ଆପଣମାନଙ୍କୁ କହେବାର୍କେ ଯାଉଛେଁ। ଆମର୍ ଚ୍ୟାନେଲ୍କେ ଯେ ବି ସବସ୍କ୍ରାଇବ୍ କରବା, ବେଲ୍ ଆଇକନ୍ ଦବାବା, ମୋଦି ସରକାର ତାହାକେ 10,000 ଟଙ୍କାର ଇନାମ ରଖିଛନ୍। ତ ଜଲ୍ଦି ଜଲ୍ଦି ଫଟାଫଟ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ମା ସମଲେଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଦବାଉନ୍। କେନ୍ତା ବୋଲେ ଇ ଅଫର୍ ଆଉ ନାଇଁ ମିଲେ, ଯେନ୍ତା ମୋଦି ସରକାର ଆପଣଙ୍କୁ 10,000 ଟଙ୍କା ଦେବେ, ତ ନିହାତି ଭାବରେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ଦବାଉନ୍। ତ ରହୁଛେଁ, ଆଜିର ଖବର ଏତ୍କିରେ ସାର୍ମା। ଜୟ ମା ସମଲେଇ, ଜୟ କଲା।